ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ଆମର୍ ବାରିଆଡ଼କେ ନାସ୍ତା ନୁସ୍ତି ବନେଇ ବୁନା ସାରଲି। ବାବୁକେ ବ୍ରଶ କରବୁ ଚାଲ୍ ବୋଇଲି ବେଲେ ସେ ବସିଛେ। ଆଉ ମୁଇଁ ଇଟା ଟିକେ ଭିଡିଓ ବନେଇ ଦେସି ବୋଇଲି। ଆଉ କେତେ ଆମ୍ ହେଇଛେ, ଛୋଟେ ଗଛ୍ ହେଲେ କେତେ ଆମ୍ ହେଇଛେ। ଆଉ ଇ ଗଛ୍ କି ଆମର୍ ବାବୁ ଜଗେଇଛେ, ବେଲେ ମୋର୍ ଭାଇ ଜଗେଇଛେ, ପୁରା ଛୋଟ ଥିଲା ଆଉ ଜଗେଇଥିଲା, ହେଲେ ପୁରା ଛୋଟ ବେଲୁନୁ ଫଲୁଛେ ନ। ଆଉ ଏଇଟା ଦେଖୁନ୍, ତାକେ ବ୍ରଶ କର, ବ୍ରଶ କର ବୋଲି ବୋଲି ପୁରା ଅଥା ହେଇଗଲୁ, ହେଲେ ବି ସେ ପୁରା ଆଲସି ପଚି ହଉଛେ ନ। ଆଉ ଇହାଦେ ଗରମ ମାସ ହେ କିନି, ବେଲେ ଖରା ମାସ ପଲେଇ ଆସିଲାନ, ସକାଲୁ ପୁରା ଶୁଇନ୍ ଲାଗ୍ସି ବେଲେ କିନି ଭଲ୍ ଏଖା ନି ଲାଗେ। ଆଉ ଏଇଟା ଆମର୍ ବାରି ଦୁଇଟା କଦିଲ ଗଛ ଅଛେ, ଦୁଇଟା ବେଲେ ବହୁତ ସାରା ହେଇଛେ କହ ତ ଗଛ, ବାକି ଦୁଇ କେଣା ପକେଇଛେ, ଯେନ୍ଟା କି ଖାଇବାର୍ ଲାଗି ବହୁତ ଇଚ୍ଛା, ଭଲ୍ ନି ଲାଗେ, କେହେଲେ ସିଠା ଲାଗ୍ସି ପୁରା। ଆଉ ଏଇଟା ଦେଖୁନ୍, ତାର ଗୋଡ଼ ହଲେଇ କରି କେନ୍ତା ପୁରାପୁରି। ଆର୍ ଏଇଟା କେଁ ଫୁଲ୍ ଯେ ମତେ କମେଣ୍ଟରେ କହେବେ, ପୁରା ବହୁତ ବାସ୍ନା ହଉଥିଲା, ଆଉ ପୁରା ଶୁଖି ଗଲାନ। ଆଉ ଏଇଟା ଦେଖୁନ୍ ମଲ୍ଲି ଗଛ ମାନେ, ଆଉ ଏଇଟା ଗୁଟେ ପଣସ ଗଛ, ପୁରା ସପୁରୀ ପଣସ କହ ତ। କେତେ ପୁରା ହେଇଛେ ଦେଖୁନ୍, ଗୁଟେ ଗଛେ ଗୁଟେ ଫଲସି ବଲସନ୍, ହେଲେ ଦେଖୁନ୍ କେତେଟା ପୁରା ହେଇଛେ ଇଆଡ଼େ ସିଆଡ଼େ କରି। ଆଉ ଏଇଟା ଦେଖୁନ୍ ମଲ୍ଲି କିଏ ଫୁଲ୍ ସକାଲୁ ତୁଲି ନେଲାନ, ଆଉ ପୁରା କେତନିଟେ ଫୁଟିଥିଲା, ଆଉ ପୁରା ତାର ପାଖକେ ପଲେଇ ଆସିଲେ କେତେ ବାସ୍ନା ହେସି କି ନି କହେବେ, ପୁରା ବହୁତ ବାସ୍ନା ହେସି। ସମସ୍ତେ ଜାନିଛନ୍ ମଲ୍ଲି ଫୁଲ୍ ବାସ୍ନା ହେସି ବୋଲିକରି। ଆଉ ଏଇଟା ଦେଖୁନ୍ ଆମର୍ ଘରର ପୁରାପୁରି ମେନ୍ ସଦସ୍ୟ, ଯେନ୍ଟା କି କିନି ପୁରା 24 ଘଣ୍ଟା କଇଁ କାଇଁ କରୁଥିବାନ। ଆଉ ଏଇଟା ଦେଖୁନ୍, ବାବୁକେ ବ୍ରଶ କର, ବ୍ରଶ କର ବୋଇଲି, ସେ ବ୍ରଶ ନି କଲା। ଆଉ ଏଇଟା ମୋର୍ ପଛାଡ଼େ ମୋର୍ ବବା ଗୁଟେ ଅଛନ୍, କାଏଁ କାମ୍ ଲାଗି ଆସିଥିଲେ। ଆଉ ତାପରେ କିନି ଏଇଟା ମୋର୍ ମୁହେଁ ଗୁଟେ ପୁରା କାଣା ଗୁଟେ ହେଇଛେ, ଏତେ ଦରଦ ହଉଥିଲା ଯେ କହନି ନ। ବେଲେ ସକାଲୁ ଉଠଲେ ପୁରା ଏନ୍ତା ଅବସ୍ଥା ଦିଶସି ମୁହଁ, ବାକି ବହୁତ ବଢିଆ ଥିଲା ନ। ଆଉ ତେଲ୍ ତେଲ୍ ଲାଗୁଥିଲା ମୋର୍ ମୁହଁ ପୁରା। ଆଉ ମୁଇଁ ବାକି ସାଧା ମୁହଁ ଧୋଇ ଦେଇଥିଲି ନ, ବ୍ରଶ ବି ନି କରବାର୍ ଥିଲି, କେହେଲେ ନାସ୍ତା ବନଉଥିଲି, ମୋର୍ ମା ବାସି କାମ ସବୁ କରୁଥିଲା। ତାପରେ ମୁଇଁ ଇନୁ ଇଆଡ଼କି ତା ବାବୁକେ ବଟେଇ ଦେଲେ ମୁଇଁ ଗଧା ବଧା କରମି, ତାପରେ ଯାଇକିନି ଖାନା ପିନା କରମି। ଆଉ ବାବୁ ଯେନ୍ଟା କି ବ୍ରଶ କରେ କରେ ମୁଇଁ ପୁରାପୁରି କାନୁ କର କର କେତେ ମନସିବାର୍ ଲେ ପଡୁସି କହନି ନ। ମୁଇଁ ନି ଥିଲା ପରେ କିନି ପୁରା ବଢିଆ ସେ କରସି। ଆଉ ମୁଇଁ ଅଛେ ଯେ ବହୁତ ପୁରା ନଟଙ୍କି କରୁଛି ପୁରା, ହେନ୍ତା ବୋଲୁଥିଲା ମୋର୍ ମା। ଆଉ ଏଇଟା ଦେଖୁନ୍, ଆଉ କେନ୍ତା ଡରାବା ଆପଣମାନଙ୍କୁ ଦେଖିବେ। ଆଉ ଆପଣମାନେ କିଏ କିଏ ଡରଲେ କି ନିଜେ କହେବେ। ଏଇଟା ଦେଖୁନ୍ କେନ୍ତା ଡରଉଛେ ଯେ। ଆଉ ଶୁଇଥିବ ବୋଲେ କିନି ପୁରା ଆସବା ଏକେ ଫାଡ଼ି ଦୁତୁସି। ଆଉ ଏଇଟା ଦେଖୁନ୍ କେନ୍ତା ଡରଉଛେ ଯେ। କିଏ କିଏ ଡରଲେ କି କମେଣ୍ଟରେ ଜଣାବେ। ଆମର୍ ବାବୁ ଡରେ ବି ଜାନସି କେତେ ନି କେତେ। ଆଉ କେତେ ପୁରାପୁରି ଗୋରା ଥିଲା, ପୁରା ମୋଟା ଥିଲା ଛୋଟ ବେଲେ, କେଭେ ଯେ କେତେ ପତଲା ହେଇଗଲାନ ମୋର୍ ଧନମାଲି। ଆଉ ବାପା ବି ବ୍ରଶ ଫ୍ରଶ କରି ସାରିଲେନ। ଆଉ ଦୁଇ ଜଣକେ ଚାହା ଦେବାର୍ ଲାଗି ଏଇଟା ମୁଇଁ ବାଢ଼ିଛେଁ, ଚାହା ଆଉ ରୁଟି କରିଛେନ। ଟିକେ ଟିକେ ତେଲ୍ ଦେଇଛେଁ କହ ତ, ଆଉ ତରକାରୀ ବନାବା ବେଲେ ବହୁତ ଲେଟ୍ ହେଇଯିବା, ବେଲେ ହେତର ଲାଗି ନି ବନେଇନ। ଆଉ ଆମର୍ ଘରେ ଏନ୍ତା ନାଇଁ ଯେ କିନି, ଚାହା ତରକାରୀ ଏଟା ହେଲେ କିନି ସେଟା ହେଲେ କିନି ନି ହୁଏ, ସବୁ ବାପା ଯେନ୍ଟା ଦେଲେ ବି ଖାଇଦେସନ୍। ଆଉ ଇନୁ ଆମର୍ ବାବୁ ରେଡି ହେଇଗଲାନ ଦେଖୁନ୍। ଆଉ ଏବେ ସ୍କୁଲ ଯିବା। ମା ତେଲ୍ ଲଗୁଥିଲା ନିନିକେ ଯେ ଏଟା ଦେଖୁଥିଲା, ଆଉ ତ ନିନିକେ ଆବାଟେ ଦେଇଦେବୁ ଯାରେ ବୋଲିକରି କହୁଥିଲା ଯେ କିନି, ହେଁ, ପୁରା କେତନି କେତେ ଗେଲ କରସି। ଆମେ ଭାବୁଥିଲୁ ଯେ କିନି ପୁରା ବହୁତ ଜେଲସ୍ ଫିଲ୍ କରବା ବୋଲି, ହେଲେ ବହୁତ ନେଇ, ପୁରା କେତେ ପ୍ୟାର କରସି। ଆଉ ମୋର୍ ନିନି ବୋଲି କହେସି, ଯେନ୍ କଥା ହେଲେ ଆମ ନିନି। ଆଉ ଆମର୍ ଇ ପାଖେ କିନି ପଡୋଶୀ ମାନେ ନି ଅଛନ୍ କେ, ମୋର୍ କାକା ଏନ୍ତା ମାନେ କିନି, ବେଲେ ସେମାନେ ମାନେ ଟିକେ ବିରିଝେଇ ଦେବେ ବେଲେ କିନି ପୁରା କହନି ନ, ବଁ କରୁଛେ ନ, କେତନି କେତେ କାନ୍ଦସି ପୁରା, ଯେନ୍ତା ରଡ଼ସି ଯେ କହନି ନ। ଆଉ ଇଟା ମା ସକାଲୁ ସକାଲୁ ନିନିକେ ତେଲ୍ ଲଗେଇ ଦଉଥିଲା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ଦେଖିପାରୁଥିବେ, ମୁଇଁ ଆମର୍ ଗାଁ ନ ଅଛେଁ, ଆମର୍ ଘରେ। ଆଉ ବିହାଘରନୁ ଆସଲି ମାଉସୀର, ଆଉ ତାପରେ କିନି 2 ଦିନ ରହିଲି, ଆଉ ଏନକେ ପଲେଇ ଆସଲି, କାହେଲେ କି ମୋର୍ ମାର ଦେହ ଟିକେ ଖରାପ ଥିଲା ବେଲେ ହେତର ଲାଗି। ଆଉ ଇନୁ ଚାହା ପାଏନ୍ ତ କିନି ସବୁ ବନାବୁନି ତ ସରିଗଲାନ, ମୁଇଁ ଗାଧି ପାଧି କରି ପୁରା ରେଡି ହେଇଗଲିନ। କାହେଲେ କି ମୋର୍ ମା ଭନି ଲାଗ୍ବାର ବେଲେ ଲୁଗାପଟା ଟିକେ ମୁଇଁ ସଫା କଲି ବେଲେ ହେତର ଲାଗି। ଆଉ ଯେତେ ଜୋରେ ଖରା ଦଉଛେ ଯେ କହନି ନ। ଆଉ କାରଣ ଇହାଦେ ଟାଇମ୍ ହେଇଗଲାନ ପୁରା କେତେ, ପୁରା 8:30 ନା 8 ହେଇଗଲାନ। ହେଲେ ମୁଇଁ ଚାହା ପାଏନ୍ କିଛି ନି ପିବାର୍ ଦେଲି, ମୋର୍ ମା ଇଆଡ଼େ ଅନ୍ଧାନ ଦେଇ ଦେଇଛେ। ଆଉ ଘରେ ଦେଲ୍ ହେଇଗଲାନ। ଆଉ ଅନ୍ଧାନ ଦେଲା ବେଲେ ମୁଇଁ ଏଖା ଗାଧିଲି, ନିନିକେ ତେଲ୍ ତୁଲା ସବୁ ଲଗେଇଦେଲା। ଆଉ ବାବୁ ଗଲାନ ସ୍କୁଲ। ଆଉ ଆଜି ନାସ୍ତାରେ ହେଇଛେ ରୁଟି ଆଉ ଚାହା କହ ତ, ତରକାରୀ ତ ନି ବନିନ ବେଲେ ହେତର ଲାଗି। ଆଉ ମୁଇଁ ଯାଏସି ଟିକେ ଖାଏମି, ମତେ ବହୁତ ଭୋକ୍ ଲାଗଲାନ, ପୁରା 8:30, 8 ବାଜିଛେ ବେଲେ ହେତର ଲାଗି। ଆଉ ବେଲେ ହେତର ଲାଗି ହେଟା ଥିଲା କଥା। ଆଉ ଯାଏସି। ଆଉ ଭିଡ଼ିଓ ଯଦି ପ୍ଲିଜ୍ ଭଲ୍ ଲାଗବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇଟା ଦେଖୁନ୍ କିନି ମିଙ୍କି ଟିକେ ଆନିଛେଁ। ମିଙ୍କି ବେଲେ କାଣା, ସିଓ ବୁନ୍ଦି କହେସନ୍। ଆର୍ ରୁଟି ଚାର୍ ପଟ୍ ଆନିଛେଁ ଆଉ ମୁଢ଼ି। ମୁଢ଼ି ନି ହେଲେ ତ ଏଖା ଭଲ୍ ଏଖା ନି ଲାଗେ। ଆଉ କେତେ ହେଲେ କଣ୍ଟ୍ରୋଲ କରବ, ଆଉ ଚାହା ଟିକେ ଆନିଛେଁ। ବେଲେ ମୁଇଁ ଖାଇଦେସି। ଆଉ ଇନୁ ମୁଇଁ ମୋର୍ ଚାହା ପିଇବାରଟା ଆରମ୍ଭ କରିଦେଲି ମିନ। ଇହାଦେ କେନ୍ତା ପୁରା ଖାଇମି ଦେଖବ, ପୁରା କେଭେ ନି ଖେଲା ଭଲିଆ। କାଁ ହେଲେ କି ମତେ ପୁରା ଜୋର ସେ ଭୋକ୍ ଲାଗିଥିଲା ନ। ଦେଖ, ସକାଲୁ ନୁ କେତେ 5 ବଜେ ନୁ କି 4:30 ନୁ ଉଠଲି, ନାସ୍ତା ବନାଲି, ସେତାଇ ରେଡି କଲି, ଗଲି। ଆଉ ମୁଇଁ ଥିଲେ କିନି ବାବୁ କାହାରି ନ ରେଡି ନି ହୁଏ, ମୋର୍ ମାମା କରିଦେବେ, ମୋର୍ ମାମା ସବୁ କରିଦେବେ ବୋଲସି। ବେଲେ ହେତର ଲାଗି ମତେ କରବାର୍ ଲାଗି ପଡସି ଏଖା। ଆଉ ତାପରେ ସେତାଇ ତେଲ୍ ତୁଲି ମଖି ସାରିଲା, ତାପରେ ତାର୍ ଖାନା ପିନା କରି କୁରା କରି ମୁଇଁ ତାପରେ ଗାଧି ଗଲି। ଗାଧି କରି ଆସିଲି, ମୋର୍ ମା ଅନ୍ଧାନ ଦେଇଥିଲା ନ, ମୁଇଁ ଦେଲ୍ ଲଗେଇ ଦେଇଥିଲି ନ କହ ତ। ବେଲେ ଅଧା କାମ୍ ସାରି କରି ମୁଇଁ ଗାଧି ପଲେଇସି। ବେଲେ ହେତର ଲାଗି ଆଉ ଇନୁ ମୁଇଁ ଖାଇ ଦଉଛେଁ। ଆଉ ମୁଇଁ ମୋର୍ ମାଉସୀର ବିହାଘର ଆସଲି, ଆମର୍ ଗାଁକେ ଏଖା ଗଲିନ, ବେଲେ ଧୁନ୍ଦିଲକେ କହ ତ, ବେଲେ ଆମର୍ ଶାଶ୍ ଘରକେ ଗଲିନ। ଆଉ ହେନୁ 2 ଦିନ ରହେଲୁ। ତାପରେ ମୋର୍ ମାର ଦିହି ବହୁତ ପ୍ରୋବ୍ଲେମ୍ ହେଲା ବେଲେ କିନି, ମୋର୍ ମା ୱାଲ୍ଟର ଗଲା ବେଲେ ହେତର ଲାଗି କିନି, ପୁରା ମୋର୍ ମା ପଲେଇ ଆସଲା, ପଲେଇ ଆ ବୋଲି କହେଲା, ମତେ ଭଲ୍ ନି ଲାଗବାର୍, ପଲେଇ ଆ ତୁଇ କହେଲା ବେଲେ ହେଟା ମୁଇଁ ଆସିଛେଁ କହ ତ ଇଟା। ଆଉ ୱାଲ୍ଟରରୁ ଫିରି ଆସଲି ନ, ଇଟା ଭିଡିଓ ବନାଲି। ଆଉ ମୋର୍ ମା ଘରେ ୱାଲ୍ଟର ଯାଇଥିଲେ ବେଲେ ତ ମନ୍ ବହୁତ ଦୁଃଖ ଥିଲା। ମୋର୍ ମା ଦିହି ବହୁତ ପ୍ରୋବ୍ଲେମ୍ ରହିସି, ମୋର୍ ହେତର ଲାଗି ବୋଲି ବିହା କରିଦେଲି ମତେ। ପୁରା କାରଣ ଛୋଟ୍ ଏଜ୍‌ରୁ ଏକା, ଛୋଟ୍ ବେଲେ, ହଁ, ଛୋଟ୍ ଏଜ୍‌ରୁ ଏକା ବିହା କରିଦେଲେ। ମୋର୍ ମାର ଦିହି ବହୁତ ପ୍ରୋବ୍ଲେମ୍ ଥିଲା ବେଲେ ହେତର ଲାଗି। ଆଉ ଇଟା ଦେଖୁନ୍, ପଣସର ତରକାରୀ କରୁଛୁଁ, ଯେନ୍ଟା କି କିନି ମୋର୍ ମା ଆଜ୍ ରାନ୍ଧବା। କେଁ ହେଲେ କି ତରକାରୀ ଫରକାରୀ ମୋର୍ ଆପା କିନି ମୋର୍ ମାର୍ ହାତରଟା ବେଶୀ ପସନ୍ଦ କରସନ୍ କେନ୍ତା ଯେ। ବେଲେ ଚନା ଦଉଛୁଁ, ଆଲୁ ଦଉଛୁଁ, ଆଉ ଏଥିରେ କିଛି ନି ଦେବାର୍ ନ। ଆଉ ଏଇଟା କାଟି ବାଛି କରି ସବୁ ରଖିଦେଲି ନ, ମୋର୍ ମା ରାନ୍ଧବା, ସିଝେଇ ସୁଝା ଦେମି, ମସଲା ମୁସଲି ସବୁ ପିସି ପୁସା କରି ଥୋଇଦେମି ବେଲେ ମୋର୍ ମା ରାନ୍ଧିଦେବା। ଟିକେ ରାନ୍ଧିଦେବୁ ବୋଲିଛେ, ହଁ ବଏଲା। ଆଉ ମୋର୍ ମାର ଦିହି ଟିକେ କମିଛେ କହ ତ, ୱାଲ୍ଟରର ଏଖା ଛୋଟ୍ ଛୋଟ୍ ମେଡିସିନ୍ ହେଲେ ବହୁତ କମ୍ ପଇସା ହେଲେ କିନି ଛୋଟ୍ ଛୋଟ୍ ମେଡିସିନ୍ ବି ବହୁତ କାମ୍ ଦେସି। ପୁରା ଜଲଦି ଭଲ୍ ହେଇଯାଏସନ୍। ଆଉ ଏଇଟା ବରି ଖଟା ହେବା, ଦେଲ୍ ହେଲାନ, ହେତ୍କି ନ କର୍ମୁ ଖାଲି। ଆଉ ବରି ଖଟାରେ ଦେଖୁନ୍ ପୁରା କେନ୍ତା ମସ୍ତ ଲାଗ୍ବା। ଖାଇଦେମି ଟିକେ, କାଣା ଅଛେ ଏଗିନି କହ। ଆଉ ଏଇଟା ତାପରେ ଦେଖୁନ୍ କାଣାନୁ ତେଲ୍ ବସେଇଦେଲି ନ, ଆଉ ଯେତେ କୁହୁଲି ଯାଉଥିଲା ନ ଯେ କହନି ନ, ସିଆଡ଼େ ଭାତ୍ ବି ଗାଲି ଦେଲି ନ। ଆଉ ଇହାଦେ କିନି ପୁରା 9 ବାଜିଥିଲେ ବି କିନି ପୁରା 12 ବାଜିଲାନ ଭଲିଆ ଲାଗୁଛେ, କେତନି କେତେ ଖରା କରୁଛେ ଯେ କହନି ନ। ଆଉ ଆମର୍ ଘର୍ ଟିକେ ଭିତର୍ ଥଣ୍ଡା ଲାଗୁଛେ, ହେଲେ କହ ତ ଉପର୍ ଫରସ୍ ହେଇଗଲା କିନି ବେଲେ ଥଣ୍ଡା ଲାଗୁଛେ। ଇଟା ବାହାରେ ରାନ୍ଧୁଛୁଁ ବେଲେ ହେତର ଲାଗି। ଆଉ କାଠ୍ କୁଡ୍ ଅଛେ ବେଲେ କିନି ମୋର୍ ମା ଇନୁ ରାନ୍ଧୁ ବୋଲସି। ଆଉ ଗ୍ୟାସ୍ କେତେ ଟଙ୍କା ହେଲାନ ଦେଖୁଛନ୍ ତ, ଗରିବ୍ ଦୁଖୀ ଲୋକ୍ ଭାଇ, ବେଲେ ହେତର ଲାଗି ସବୁ ଟିକେ ବଞ୍ଚାବାର୍ କଥା। ଆଉ ବେଲେ ହେତର ହେଟା ଥିଲା କଥା। ଆଉ ଏଇଟା ଦେଖୁନ୍, ମୋର୍ ମା କାଣାନୁ ପୁରା ରାନ୍ଧି ବାଢ଼ିବାର୍ ଲାଗି ପଲେଇ ଆସିଛେ। ତାର୍ ଦିହି ବହୁତ ଖରାପ୍ ଅଛେ, ହେଲେ ବି କାଣାନୁ ରାନ୍ଧବାର୍ ଲାଗି ପୁରା ପଲେଇ ଆସିଛେ। ଆଉ ତାର୍ ଦିହି ବହୁତ ଭଲ୍ ନି ଥିଲେ ବି କିନି, କେନ୍ଟା ହେଲ୍ପ କରି ଲାଗ୍ସି କହ ତ। ଦେଖ, ମୁଇଁ କଲା ଖୁରି କିନା ମାଜେନି, ମୋର୍ ହାତ୍ କଲା ହେଇଯିବା ବୋଲିକରି ବେଲେ ତାମାନେ ଖୁରି କିନା ମାଜବା। ସକାଲର୍ ବାସି କାମ୍ ସବୁ କରୁଛେ ବେଲେ ହେତର ଲାଗି। ମାମା ଗୋ, ମୋର୍ ମାମାର ମୁଡ୍ ତଲ୍ ତଲଉଛେ, ମୋର୍ ମା ରାନ୍ଧୁଛେ। କଣ ଲାଗୁ? କଣ ଲାଗୁ? କଣ ଲାଗୁ? କଣ ଲାଗୁ? ଏତେ ହରବର କାଣା ଅଛି ବନ୍? ରନ୍ଧା ବଢ଼ା କରବାର୍। ହଁ ତ। ମୋର୍ ବାପା କିନି ଏଭେ ଆସୁଛନ୍ କାଣାନୁ ଦୁଇପହରେ କାମ୍ ନି କରବାର୍ ବେଲେ ହରବର ନେଇ ନ ବୋଲି କହୁଛ, ବିନା କାଠେ କରି ରାନ୍ଧସନ୍ କେଁ କହ। ଇଟା ହେଇଯିବା ବୋଲୁଛେ ମୋର୍ ମା। ଇଟା ଗୁଟେ ମୋର୍ ମା, ହେଟା ଗୁଟେ ମୋର୍ ମା। ରାନ୍ଧ ଜଲଦି ଜଲଦି, ଆମକୁ ଭୋକ୍ ଲାଗଲାନ, ଆମେ ଖାଇ ଯାଏସୁଁ। ତାପରେ ରନ୍ଧାବଢ଼ା ସରଲା, ବାବୁ ବି ସ୍କୁଲନୁ ପଲେଇ ଆସିକରି ଗାଧି ପାଧି କରି ଦେଖୁନ୍ ଏଟା ତାର୍ ତାର୍ ପ୍ୟାଣ୍ଟ ସାର୍ଟ ପିନ୍ଧଲା, ଗାଧି କରି ଆସିଲା। ମୋର୍ ବାପା ଆସିଲେ ଗୁଧେଇ ଦେଲେ ବେଲେ କିନି ତାମାନେ ପ୍ୟାଣ୍ଟ ସାର୍ଟ ତାର୍ ତାର୍ ପିନ୍ଧି ଜାନଲାନ। ତାପରେ କିନି ରାପି ହେଇ ଜାନଲାନ, କେନ୍ତା ପାଉଡର ଲଗାବା ଦେଖିବେ ଖାଲି। ପୁରାପୁରି କାଣା ସବୁ ତାର୍ ପୁରା କାମ୍ କରି ପାରଲାନ। ଇନୁ ମୁଇଁ କାଣା ଗୁଟେ କହୁଥିଲି ବେଲେ ଭଲ୍ ଶୁଭଲାନି ବେଲେ ମୁଇଁ ମ୍ୟୁଟ୍ କରିଦେଇଛେଁ। ଆମର୍ ମହାରାନୀ ବି ମୋର୍ ମା ଇ ଦୁହି ଜଣକେ ଏକାସରେ ଏକା ଗୁଧେଇ ଦେଲିନ। ମୋର୍ ମା ବାପା ଗାଧିଲେ ବେଲେ କିନି ଦୁହି ଜଣକେ ଗୁଧେଇ ଦେସିନ। ଆଉ ମୋର୍ ମାର ଦିହି ବହୁତ ଖରାପ ରହେସି, ପେଟ୍ ଗରମ ହେଇଯାଏସି ବୋଲି ବି ମୋର୍ ମା ବେଲାକେ ଟିକେ ଗାଧସି କହ ତ, ରନ୍ଧାବଢ଼ା ସବୁ ସାରସି, ଏଇ ଗାଧି ସାରିଲେ କିନି ଖାଇଦେସିନ। ବେଲେ ହେତର ଲାଗି ଏଇଟା କାଣା ଗୁଟେ କହୁଥିଲା, ଦେଖ ମୁଇଁ ରାପି ହେଇ ଜାନଲିନ, ସବୁ ହେଇକରି ଜାନଲିନ ବୋଲି କହୁଥିଲା। ଆଉ ତାପରେ ମୋ ନିନିକେ ବିଆନ ରାପି ଦେମି ବୋଲୁଥିଲା। ବେଲେ ତାଲୁ ଛୋଟ ଅଛେ ଦେଲେ ବେଲେ ଡର ଲାଗ୍ସି, ବେଲେ ହେତର ଲାଗି ତାହାକେ ଟିକେ ଦୁରିଆ ରଖସୁଁ, ବେଲେ ରଖସୁଁ ନ ପାଖେ ବୋଲ କହ ତ, ପାଇପୁଆ ବି କରସି। ଆଉ ଏଇଟା ଦେଖୁନ୍ ତାର୍ ତାର୍ ପୁରା କେନ୍ତା ରାପି ଜାନୁଛେ ଯେ, ବେଲେ ପୁରା ବହୁତ ଜାନଲାନ ଏତେ କଥା ମାନେ। ବେଲେ ହେତର ଲାଗି ଆଉ କହୁଥିଲେ ବହୁତ ଲୋକ୍ ଜିନିଷ, ମୁଁ ବହୁତ କଥା ଶୁନିଛେଁ, କାଣାନୁ ଟୁଣ୍ ନି ଫୁଟେ, ଟୁଣ୍ ନି ଫୁଟେ ବୋଲନ୍, ବେଲେ କଥା କମ୍ କହେ, ବେଲେ ହେତର ଲାଗି। ଆଉ ଏଇଟା ଦେଖୁନ୍ ପୁରା ତାର ଡାନ୍ସ, ଆଉ ଆମର ମହାରାନୀ କି ଚୁଟି ଆଜି ହେଇଛେ ଦେଖୁନ୍ ପୁରା। ବେଲେ ହେଟା ଥିଲା କଥା। ଇତିର୍ ଭିତରେ ଫେର୍ ଇଏ ମିଟୁ ବି କିନି ପୁରା ଗାଧି ପାଧି କରି ପଲେଇ ଆସଲାନ। ଆମର୍ ଘରର୍ ସଭେ ଗାଧି ପାଧି କରି ପୁରା ରେଡି ହେଇଗଲୁନ। ଆଉ ଏଇଟା ଦେଖୁନ୍ କେନ୍ତା ତାର୍ ତାର୍ ପୁରା ପାଉଡର ଲଗଉଛେ ଯେ ପୁରା ସବୁଆଡେ ଘସି ଦଉଛେ ନ। ଆଉ ଏଇଟା ଦେଖୁନ୍ କେନ୍ତା ସ୍ମାଇଲ୍ ଦେଇ ଦଉଛେ ଯେ। ଇଟାକେ ଆମେ ଛାଡ଼ି କରି ରହି ନି ପାରୁଥାଇ, ହେଲେ କାଁ କରବ କହ, ପୁରା ନି ଛାଡ଼ଲେ ନି ହୁଏ ବୋଲିକରି ଏଖା ଛାଡ଼ବାର୍ ଲାଗି ପଡ଼ଲା ଇନୁ ଆମର୍ ଗାଁନ। ବେଲେ ହେଟା ଥିଲା କଥା, ନେଇକରି ଯିମୁ ବୋଲି ଭାବୁଛୁ, କାଣା ହେବା ଯେ ଦେଖମୁ। ଆଉ ଆମର୍ ଇନୁ ମହାରାନୀର୍ ଚୁଟି କରିଦେଇଛେଁ ଯେ କେନ୍ତା ଦେଖୁନ୍। ଆର୍ ବାଲ୍ ପୁରା କେତେ କଲିଆ ଟଟର ଅଛି, ଆଉ କେତେ ପୁରା ବାଲ୍ ହେଲାନ, କେତେ 2 ମାସ ହଉଛେ ଦେଖୁନ୍ ଚୁଟି ହେଲାନ, ମୋର୍ ମା ନାଇଁ କରେ, ତାର ତାଲୁ ଅଛେ ବୋଲୁଥିଲା। ତାପରେ ଇଥିର୍ ଭିତରେ ଆମେ ଭାତ୍ ବାଢ଼ି ଦେମୁ ଦୁଇ ମା ପୁଅ ଆଉ ଖାଇଦେମୁ। ପଣସ ତୁନ୍ ଦେଖୁନ୍ ପୁରା କେତେ ଟେଷ୍ଟ ଲାଗୁଛେ ଯେ, ବେଲେ ଦିଶୁଛେ ଯେ କହ ତ, ଖାଇଲୁ ଯେ ବି ବହୁତ ଟେଷ୍ଟ ଲାଗୁଥିଲା। ଆଉ ମୁଇଁ ପଲେଇ ଆସିଲି 3-4 ଦିନ ହେଲାନ, ଭିଡିଓ ଏଜ୍ ଦଉଛେଁ, କାହେଲେ କି ବହୁତ ଲେଟ୍ ହେଇଯାଉଛି ଭିଡିଓ ଦେବାର୍ ଲାଗି, ମତେ ଟାଇମ୍ ଏକା ମେକଅପ୍ କରି ନି ପାରବାର୍। ଇଟା କରବ ବେଲେ ସେଟା କର, ଦୁଇ ଦୁଇଟା ଛୁଆ ଅଛନ୍ ବେଲେ କିନି ହେତର ଲାଗି କିନି ଯେତେବେଲେ ପାରୁଛେଁ ସେତେବେଲେ ବନେଇ ତ ଦଉଛେଁ, ବାକି କିନି କାଣା ନୁ ଏଡିଟିଂ କଲା ବେଲେ ବହୁତ ପ୍ରୋବ୍ଲେମ୍ ହଉଛେ ବେଲେ ହେତର ଲାଗି। ଆଉ ଇଟା ଦେଖୁନ୍, ତାପରେ ସନ୍ଧ୍ୟାରେ କିନି ଟିଉସନ୍ ଫେର୍ ଗଲାନ। ଆଉ 4 ବଜେ ଯାଏସି, 4 ବଜେନୁ ପୁରା ଖରା କେତେନି କେତେ ହଉଥିସି ତାଲି, ଆଉ ଘଣ୍ଟେ ପଢ଼ସି, ଆଉ କିନି 5 ବଜେ ପଲେଇ ଆଏସି। ଆଉ ଇଟା ଦେଖୁନ୍, ସ୍କୁଲ ଟିଉସନ୍ ଯାଉଛେ କହ ତ, ବାହାରଲେ ତାପରେ କିନି ଟିଉସନ୍ ନୁ ଆସ୍ବା, ତାପରେ ନାସ୍ତା ବେଲେ କାଣା ବିସ୍କିଟ୍ କାଣା ଟିକେ ଖାଏସି, ହେତେ ସେଟା ନି, ସବୁ ଖାଏସି ନ କହ ତ। ଆଉ ଇଟା କାଣା ଯେ ଆପଣମାନେ କହେବେ, ଦେଖୁନ୍ ଇଟା ସିଝେଇଛୁଁ ସନ୍ଧ୍ୟାରେ କହ ତ, କାଣା ଯେ କହେବେ। ଆଉ ଆମର୍ ଇଆଡ଼େ ଖଜୁରୁ ବୋଲସନ୍, କେଁ ଖଜୁରୁ ଯେ ମୁଇଁ ବି ନି ଜାନି, ନାଁ ନି ଭୁଲି ଗଲିନ, ମୋର୍ ମା କହିଥିଲା। ଆଉ ସିଝେଇ ଦେଲେ ତାର୍ ବିହନକେ ଖାଏସନ୍, ବେଲେ ବହୁତ ଟେଷ୍ଟ ଲାଗ୍ସି। ଆଉ ଦେଖୁନ୍ ଇଟା ବହୁତ ବଢ଼ିଆ ଲାଗୁଥିଲା। ମୋର୍ ମା ନୁନ୍ ଟିକେ ନି ଦେତୁ ନ କାଏଁ ବୋଲୁଥିଲା, ମୁଇଁ ନୁନ୍ ଦେବାରଟା ପାସରି ଦେଇଥିଲି। ଆଉ ଇଟା ପୁରା ସନ୍ଧ୍ୟା ହେଇଥିଲା ନ, ଇଟା ମୋର୍ ଝିଅ ଘରର୍ ଘରେ ଅଛେଁ, କେହେଲେ ମତେ ରୁଟି ବନେଇ ଦେବୁ ବୋଇଲା। ଆଉ ଭିଡିଓକେ ଏଣ୍ଡ କରମି ନ, ବାଏ।